ଇଟା ଦେଖୁନ୍, ଇଟା ଆମେ ଇ ରୁମ୍‌ରେ ରହୁଥିଲୁ, ଆଉ ପୁରୀରେ ଯେତେ ଭିଡ଼ ଅଛନ୍ ଯେ ନିକେ, ହୋଟେଲ ମାନେ ବି ସବୁ ବୁକ୍ ଥିଲା, ଇଟା ଅନଲାଇନ୍ ବୁକିଂ କରାହେଇଥିଲା। ପୁରା ଛୋଟେ ରୁମ୍, ପୁରାପୁରି କିନ୍ଦ୍ରି ବି ନି ହଉଥାଇ, ବେଡ୍ ଗୋଟେ ପଡ଼ଲେ ନିକେ, ପୁରାପୁରି ଆର୍ ଟିକେ ବି ଜାଗା ନି ଥାଇ। ତ ସକାଲୁ ସକାଲୁ ଆମେ ରୁମ୍ ଚେଞ୍ଜ କରିଦଉଛୁଁ, ରାତିରେ ହେଟା ପହଞ୍ଚିକରି ଖାଲି ଶୁଇଲୁ। ବେଲେ ଦେଖୁନ୍ କେତେ ଛୋଟେ ରୁମ୍ ଅଛେ, ବେଲେ ନିକେ ଭଲ୍ ନି ଲାଗଲା, କଞ୍ଜେଷ୍ଟେଡ୍ ଲାଗଲା। ବେଲେ ସମସ୍ତେ ଯେତେ ବି ଇନେ ରାତିରେ ରହେଲୁ, ଆଉ ସକାଲେ ସମସ୍ତେ ରୁମ୍ ଚେଞ୍ଜ କରିକିରି ଆମେ ଅଲଗା ହୋଟେଲ ସିଫ୍ଟ କରୁଛୁଁ। ଏଇଟା ଠିକ୍ ଅଛେ, ବଡ଼ ଅଛେ। ହଁ। କାଲି ତ ଆମେ ମା ପୁଅକେ ଜାଗା ନି ହେଲା। ବୋଇଲା ଲେଖା ଯେଡ଼େ ଯେଡ଼େ ରୁମ୍। ଏଇଟା ସାମାନ ପତ୍ର ରଖିଦିଅ। ଆର ଗାଧୁଆ ଆଲା ପରେ ମାରି ଦେଇଯିବା। ଭିଡ଼ିଓ କରିଦଉଛ, ଭିଡ଼ିଓ କରିଦଉଛ। ହେ ଦେ ଭିତରେ ଅଛି। ପୁରା ଖାଲି। ହେନେ ଗୁଟେ ଆଶ୍ରମ, ହେନେ ଗୁଟେ ଥିଲା ମନ୍ଦିର। ଏଇଟା ଗୁଟେ ମନ୍ଦିର, କେତେଟା ମନ୍ଦିର ଅଛି? ଫଟୋ ଉଠାବ, ଠିଆ ଉଠା। ଭିଡ଼ିଓ ତ କରୁଛେଁ। ହାଏ। କାହିଁ ଯାଉଛ ନାନୀ? ପୁରୀ ବିଚ୍ ଯାଉଛୁ, ଗାଧମୁ। ଗାଧି ଯାଉଛୁ, ଗାଧି। ଗାଧି ଯାଉଛୁ। ଗାଧେଇବୁ, ପାଧେଇବୁ, ପୁଣି ଜଗନ୍ନାଥ ଦର୍ଶନ କରିବୁ। ଚଷମା ପିନ୍ଧୁ। କେଡ଼େ କେଡ଼େ ଲହଡ଼ା। ठीक हो, मैं गाधी नहीं पा रहा। अफसोस। ମଜା ଲାଗବା ଗାଧେଇବା, ଗାଧେଇବା। ତୁଇ କାଁ ଗାଧବୁ? ऐसे कैसे करते हो? ତୁଇ ସାମାନ ପତର ଯୋଗେଇଥିବୁ। ହେ ଚେୟାର ଯେନ୍ ଅଛେ। ଇଏ କିଏ ନି ଗାଧେ ରେ? ଇଆଡ଼େ ବେଶୀ ଲୋକ୍ ନାଇଁ ନ କେଁ? ଆରେ, ଇଆଡ଼େ ବେଶୀ ଲହର ବାହାରୁଛେ, ଏନେ ନି ବାହାରେ। ଆଜି କାଁ ବାର? ଡର ଲାଗ୍ସି। ନି ଗାଧୁନ ରେ ବୁଆ। Beach, beach. କେନ୍ ଗାଧୁନ, ଏଟା କାଣା ତ କମ୍ ଲୋକ୍ ଗାଧୁଛନ୍। ଇବା ଆଜି ବହୁତ ବଡ଼ ବଡ଼ ଲହଡ଼ା। ଇଟା ଦେଖୁନ୍, ଇଟା ସମୁଦ୍ରକେ ପଲେଇ ଆସ୍ଲୁନ, ବାଟେ ଆଡ଼େ ଜଲଖିଆ ଖାଇଲୁ, ଜଲଖିଆ ଖାଇକରି ଇହାଦେ ଧୁମାଧୁମ୍ ଗାଧବାର୍ ଅଛେ। ଆଉ ଇନେ ପୁରାପୁରି ମୁହଁ ମୁହଁ କଲା ହେଇଯାଏସି ଗାଧଲେ କେନ୍ତା ଯେ କିଏ ଜାନେ। ଆଉ ସମସ୍ତେ ଗଲେନ, ପହଲା ମୁଇଁ ଇଟା ଭିଡ଼ିଓ ଫଟୋ ମାନେ କରିଦେସି ବୋଇଲି। ଇଶା ନି ଗାଧେ ବୋଲୁଥିଲା, ଘରୁ ନିକେ ନି ଗାଧେ ବଏଲା ହେ। ତାପରେ ଇନକେ ଆଏଲା କେ ଗାଧବାକେ ମନ୍ ଲାଗୁଛେ ବଏଲା। ଆଉ ଏନ୍ତା ଡ୍ରେସ୍‌ରେ ତ ଗାଧି ହୁଏନି। ଆଉ ଦି ବାପ୍ ଝି ଦେଖୁନ୍, ଇଟା ସେ ବାଲ୍ଟିନ୍ କାଁକାଣା ମାନେ ସବୁ ବିକୁଥିଲେ ଇନେ ସି ବିଚ୍‌ରେ ଯେ ଘିନିଦେଲୁ, ଆର୍ ଇହାଦେ ଖେଲୁଥିଲା। ତାର୍ ନାକ୍ ବୋହି ଯାଉଛେ ରିଶାରଟା, ବେଲେ ତ ସେଟାକେ ବି ବୁଧାବାର୍ ଲାଗି ମନା କଲି, ଆଉ ଇଶାକେ ବୋଇଲି ରଖିଦେଇଥିବୁ ତାକେ ବୋଇଲି। ଆଉ ସମସ୍ତେ ପୁରା ଗାଧି ଗୁଧା କରି ରେଡ଼ି। କାଣା ଲେଖୁଛ ଏଇଟା? ଓ ମହାଦେବ, ଇବା ମହାଦେବ ଆସିକି। ବୁଆ। ନା ବେଟା? ହେଦେ, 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 ହେଦେ। ଗଲା। ଗଲା। କାଣା, ଫଟୋ କି ଭିଡିଓ? ନାଇଁ, ନାଇଁ, ହେ ଭିତରକେ ନାଇଁ। ଆଉ ରିଶା ବି ପୁରା ଦେଖିକରି ରହି ନି ପାରଲା, ଗାଧି ଦେଲା। ଆଉ ତାକେ ମୁଇଁ ତ ଡରବା ବୋଲି ଭାବୁଥିଲି, ବାକି ନିକେ କେବେ ବି ନି ଡରେ। ସେଥର ବି ଆସିଥିଲୁ ଯେ ପାଏନ୍ ଖେଲବା, ତାକେ ଭଲ୍ ଲାଗୁଥିଲା। ଆଉ ଏଇଟା ନିକେ ମୋର୍ ହାତ୍ ଧରିକରି ଘିଚି ଘିଚିକି ନଉଛନ୍, ଚାଲ ସେ ଆଗକେ ଯିମା ବୋଲିକିରି। ମତେ ବହୁତ ଡର ଲାଗ୍ସି ସମୁଦ୍ର ଠାନେ, ଆଉ ବାଟେ ବାଟେ ଗାଧବାର୍ ଲାଗି କିଛି ନାଇଁ, ଆର୍ ଭିତରକେ ଯିବାର୍ ଲାଗି ଡର ଲାଗ୍ସି। ହେନ୍ତେ ହିଁ ବି ଇ ସାଇଡ୍ ପୁରାପୁରି ଖାଲି ଥିଲେ। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଯେନ୍ତା କି ଆପଣମାନେ ଦେଖିଲେ, ଆସି ସାରିଲୁନ ଗାଧି କରି, ଆଉ ମୁହଁ ମୁହାଁ ସବୁ କଲା ହେଇଯାଇଛେ। ଆଉ ଯେତେବେଲେ ବି ଦେଖିବେ, ୱାଟର ପାର୍କ ହଉ କିମ୍ବା ସମୁଦ୍ରରେ ଗାଧିଲେ ନିକେ ପୁରାପୁରି ମୁହଁ କଲା ହେଇଯାଏସି ଆଉ ନୁନିଆ ପାଏନ୍ ଲାଗି। ଆଉ ବହୁତ ଏନ୍ଜୟ କଲୁ ସମସ୍ତେ। ଇଟା ଏକା ସମସ୍ତଙ୍କର ସାଙ୍ଗେ ମିଶିକରି ଆଇଲେ ବହୁତ ଭଲ୍ ଲାଗ୍ସି। ଆଉ ବହୁତ ମଜା କଲୁ, ବହୁତ ପୁରା 2-2.5 ଘଣ୍ଟା ଗାଧିଲୁ। ତାପରେ ଇଟା ଆସିକରି ଗାଧି ଗୁଧା କରି ରେଡ଼ି ହେଲୁ ନା ମନ୍ଦିର ଯିବାର୍ ଲାଗି। ଆଉ ଯେନ୍ତା କି ମନ୍ଦିର ବହୁତ ଭିଡ଼ ବୋଲିକରି କହୁଛନ୍, ତ ଯେନ୍ତା ହେଲେ ବି ତ କଷ୍ଟ କରକେ ପଡ଼ବା। କିଛି କଥା ନି, ସେ ଛୁଆ ଅଛେ ବୋଲିକି ଟିକେ ଟେନସନ୍, ହେଲେ ତ 4 ଘଣ୍ଟା କାଣା 10 ଘଣ୍ଟା ବି ଲାଇନ୍ ଲାଗି ପାରମୁ। ବାକି ରିଶା ଲାଗି ଟିକେ ଡର ଲାଗୁଛେ, ଖରାରେ କେନ୍ତା କାଣା କରମୁ ବୋଲିକିରି। ବାକି ଦେଖୁଁ, ସେ କାଲିଆର ଇଚ୍ଛା, ତାହାକେ ଭଲସେ ଆମେ ଦର୍ଶନ କରିପାରୁଛୁଁ କି ନି ପାରୁଛୁଁ ଯେ, ହେଟା କିସ୍ମତର କଥା। ତାର ଯଦି ଦୟା ହେବା ବେଲେ ସବୁ ଠିକ୍ ସେ ଆରାମସେ ହେଇଯିବା। ଆଉ ସମସ୍ତେ ନିଜର ନିଜର ରୁମ୍ରେ ଇଟା ଗାଧୁଛନ୍। ଇଟା ମୁଇଁ ତ ରେଡ଼ି ହେଲିନ, ରିଶାକେ ରେଡ଼ି କଲିନ, ଆଉ ରିଶା ହେଟା ହେଟା ରେଡ଼ି ହଉଛେ। ତ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଏନ୍ଜୟ କରବେ, ଆଉ କେନ୍ କେନ୍ କାଣା କାଣା କଲୁ ଦିନ ଭର ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଯାଉଁ ମନ୍ଦିର ଯିମା କାଲିଆ ଦର୍ଶନ କରି। ଆଉ ଇଟା ଦେଖୁନ୍, ଇଟା ଆମେ ଅବଢ଼ା ଖାଉଛୁଁ, ଯେନ୍ଟା କି ବହୁତ ଦିନର ସପନ ଥିଲା। ଗାଧି କରି ଆଇଲୁ, ରେଡ଼ି ହେଇଥିଲୁ ନା ମନ୍ଦିର ଯିବାର୍ ଲାଗି। ତାପରେ ଯେନ୍ ଅବଢ଼ା ଆନିଦେଲେ କିନି, ବୋଇଲେ ସେ ଏକା ମନା କଲେ, ଯାହାକି ଆମେ ଅର୍ଡ଼ର କଲୁ। ଆଉ ଇହାଦେ ବହୁତ ଭିଡ଼ ଥିବେ, ଇହାଦେ ନାଇଁ ଯାଅ, ଆର୍ ଉପର ବେଲିଆଡ଼େ ଯିବ ଖାଲି ଟିକେ ହେଲେ ବୋଇଲେ। ଆଉ ଇହାଦେ 3 ବାଜଲାନ, 3 କାଁ, ଇଟା 3:15 ଆଡ଼େ ହେଲାନ, ଭିତରେ ଭୋଗ ଲାଗଲା। ତାପରେ ଇଟା ଇନକେ ସବୁ ଆନି ଦେଇଛନ୍ ବାହାରେ, ଏଇଟା ସମସ୍ତେ ବସିଛୁଁ ସେ ହୋଟେଲ ସାମନାରେ, ଯେତେ ବି ଆସିଥିଲୁ ଆମେ ତ ଟୋଟାଲ 16 ଲୋକ ଅଛୁଁ। ଆଉ ବହୁତ ମଜା ଲାଗଲା। ଏଇଟା ତ କେତେ ଦିନର ସପନ ପୁରା ହେଲା, ଅବଢ଼ା ଖାଇବାର ଯେ ନି କହୁନ, ପୁରାପୁରି ଆଜି ତ ପୁରାପୁରି ପେଟ ଭରିକରି ଖାଇମି। ଆଉ ଏଇଟା ସବୁ ନାନୀ ମାନେ ଇଆଡ଼େ ପୁରା ବସିଛନ୍। ଆଉ ଏଇଟା ଇଆଡ଼େ ଦେଖ, ଫଟୋ ଉଠଉଥିଲି ମୁଇଁ ଏଇଟା। ଦେବେ, ଦେବେ, ଦେବେ। ତ ଦେଖୁନ୍, ସବୁ ଖାଇ ସାରଲା ପରେ ଲାଷ୍ଟ କେ ନିକେ ଏଇଟା ଖିରି, ଖିରି ତ ନାଇଁ, ରସମଲେଇ ଏ, ଏତେ ଟେଷ୍ଟି ଲାଗୁଥିଲା ଯେ ନି କହୁନ, ପୁରାପୁରି ବହୁତ, ପୁରାପୁରି ବେସର, ଆଉ ଗୋଟେ ତରକାରୀ, ଡାଲମା, ମିଠା ଡାଲି ନି ଆନି, ଆଉ କାନିକା, ତାପରେ ଅନ୍ନ, ସବୁ ପ୍ରକାର ସବୁ ଏଇଟା ଅନା ହେଇଥିଲା, ସବୁ ଖାଇଲୁ ଆରାମସେ, ମସ୍ତ ଲାଗଲା। ଲାଷ୍ଟ କେ ଏଇଟା ଖିରି, ଖିରି କି ରସମଲେଇ, ଖିରା କାଣା ବୋଲସନ୍ ଯେ କିଏ ଜାନେ। ତାପରେ ଯେନ୍ତା ଖାଇ ପିଇ ସାରଲୁ, ଟିକେ ରେଷ୍ଟ କଲୁ ଅଧା ଘଣ୍ଟା ଘଣ୍ଟେ ବାଗିର୍, ଆଉ ଫେର୍ ଏଇଟା ବାହାରଲୁ ନ। ଫେର୍ କେ ମୁଇଁ ଏଇଟା ବାଲ୍ ବୁଲି ବାନ୍ଧି ବୁନ୍ଧା ଦେଲି, ସବୁ ଶୁଖିଗଲା ଯେନ୍ତା। ଯେହେତୁ ପୁରୀରେ ଇହାଦେ ପୁରା ଲାଇନ୍ ଲାଗ୍ବାକେ ପଡ଼ବା, ଗରମ ହେନ୍ତେ ହିଁ ହେବା, ବେଲେ ପୁରା ଖୁପା ଖୁପି କରିକରି ହେଟା ଜିମି ବୋଲିକରି ନିକେ ପୁରା ଟାଇଟ୍ କରି ଚୁଟି ହେଇ ଦେଇଛେଁ। ଆଉ ଏଇଟା ଦେଖୁନ୍, ଏଇଟା ଆସିଗଲୁ ନ। ବୋଇଲେ ମନ୍ଦିର ପୁରା ବହୁତ ଦୁରିଆରୁ ଏକା ଅଟୋ ମାନେ ଅଟକେଇ ଦଉଛନ୍। ଆମର ଗାଡ଼ି ହେନେ ଏକା ହୋଟେଲରେ ଥିଲା, ଆମେ ଅଟୋ ଥି ଏକା ଆସଲୁ ସମସ୍ତେ ଦୁଇଟା ଅଟୋରେ। ତ ଇଟା ପାଇ କରି କରି ରିସାକେ ନେଇକରି ହେଟା ଦେଖୁନ୍, ମନ୍ଦିର ସାମ୍ନା ବୋଇଲେ ଇ ଯେନ୍ ଗଲି ମାନେ ନି ଥିସି କେନ୍, ତାକୁ ପଶ୍ଚିମ ଦ୍ୱାର ଆଡ଼ୁ ଗଲୁ। ତାପରେ ବହୁତ ବଢ଼ିଆ କରିଦେଇଛନ୍, ଯେନ୍ଟା କି ପରିକ୍ରମା ପ୍ରକଳ୍ପ। ଆମେ ବହୁତ ଦିନୁ ଇଟା ହେଲା ପରେ ଇଟା ଫାଷ୍ଟ ଯାଉଛେଁ ଇଟା, ବୋଇଲେ ବଢ଼ିଆ ଲାଗଲା। ତାପରେ ଆମେ ମୁଖ୍ୟ ମେନ୍ ଦ୍ୱାର ଯେନ୍ଟା ଅଛେ ଆମର 22 ପାହାଚ ଦେଇକରି ସିଆଡ଼ୁ ଯିମୁ ବୋଇଲୁ। ବାକି ତ ଚାରି ଦ୍ୱାର ସବୁଆଡ଼େ ଖୋଲା ହେଲାନ। ଆଉ ଭିଡ଼ ଦେଖିକି ଡର ଲାଗୁଥିଲା, ବାକି ନିକେ ଭିତରେ ଏତେ ଭିଡ଼ ନି ଥାଇ, ଏତେ ବଢ଼ିଆ ସେ ଦର୍ଶନ ହେଲା ଯେ ନି କହୁନ ପୁରାପୁରି। ଆଉ ହେନ୍ତା ସାମ୍ନାରେ ଏତେ ଦେଖିଲେ ଟିକେ ଡର ଲାଗ୍ସି, ବହୁତ ଭିଡ଼ ଥିବେ ବୋଲିକି, ବାକି ପାସ୍କେ ପାସ୍କେ ଗଲେ ନିକେ ହେତ୍କି ବି ଭିଡ଼ ନି ଥାଇ। ହେନ୍ତା 15 ମିନିଟ୍ ଆମେ ବାହାରେ ଲାଇନ୍ ଲାଗଲୁ, ଆଉ 15 ମିନିଟ୍ ଖଣ୍ଡେ ହେଇଥିବା ଭିତରେ ହେଲେ। ବାକି ମତେ ଗୁଟେ କାଣା କଷ୍ଟ ହେଲା କି ରିସାକେ ଧରିକରି ନିକେ ଭିତରକେ ଯେନ୍ ବୁହି ବୁହିକେ ନେଲି ଆନଲି, ହେଟା ମାନେ ପୁରା ବହୁତ ପୁରା ହଇରାଣ ହେଇଗଲୁ ପୁରା ଏତେ ଭିଡ଼ ଭିତରେ। ସେ ଭିତରେ ତ ଯେନ୍ତା ଭିଡ଼ ହଉଛନ୍ ଯେ ନି କହୁନ ପୁରାପୁରି। ବାହାରେ ତ ହେତେ ଟିକେ କମଲେ ନ, ଭିତରେ ଆଗରୁ ଏକା ଯେନ୍ତା ଥରେ ଯେନ୍ ଛାଡ଼ି ଦେସନ୍ ହେନ୍ତା ଏକା ପୁରାପୁରି ଏବେ ବି ହେନ୍ତା। ବୋଇଲେ ସିଙ୍ଗଲ ବ୍ୟାରିକେଡ୍ କରତେ ଆଉ ଜଣେ ଦୁଇ ଲୋକ୍ ଲେଖା ହେନ୍ତା ଯାଇକରି ଯେନ୍ ଲାଇନ୍ ହିସାବେ ଯେନ୍ ଆମର ବୈଷ୍ଣୋ ଦେବୀ ହଉ କି ବାହାରେ ଯେନ୍ ବି ମନ୍ଦିର ଦେଖିବେ, ଗୋଟେ ସିଙ୍ଗଲ ଲାଇନ୍ ଥିସି, ଆରାମସେ ସମସ୍ତେ ଛୋଟ ଛୁଆକେ ବି ଧରିକି ଆରାମସେ ଦର୍ଶନ କରିପାରବେ। ଏଇଟା ତ ବାପରେ, ଥରେ କି ପଶିଯିବେ ପୁରା ଶହ ଶହ ଲୋକ୍। ଆଉ ଯେନ୍ ମାନେ ବୁଠି ଥିବେ ତ ନିକେ ସେମାନେ ତ ଭାବରେ ଦେଖି ବି ନି ପାରନ୍, ଡେଙ୍ଗା ମାନେ ତ ଚଲିଯିବା ହେଲେ ଛାଡ଼ୁନ୍। ବାକି ଇହାଦେ ଏଇଟା ଫଟୋ ଭିଡ଼ିଓ ମାନେ ବାହାରେ ସବୁଆଡ଼େ ବନାଲୁ, ବହୁତ ବଢ଼ିଆ ଲାଗୁଥିଲା ପୁରା, ପବନ ବି ମସ୍ତ ହଉଥିଲା। ତାପରେ ଏଇଟା ମୁଇଁ ଦର୍ଶନ କରିକିରି ଆସିଲା ଭିଡ଼ିଓ ଏଇଟା। ଦେଖୁନ୍, ରାଏତ୍ ହେଇଗଲାନ ପୁରାପୁରି। ଆଉ ସନ୍ଧ୍ୟାରୁ ବେଲେ ଏନ୍ତା 5 ବଜେ ଆଡ଼େ ଗଲୁ ଯେ ନିକେ, ଇହାଦେ 8 ବଜେ ବାଜିଗଲାନ। ତାପରେ ଯେନ୍ତା ମନ୍ଦିରରୁ ଆସ୍ଲା ପରେ ଫେର୍ ଏଇଟା ମାନେ ଭିଡ଼ିଓ ମାନେ ଟିକେ ଟିକେ ବନାଲି। ଆଉ ଏଇଟା ଫେର୍ ଏଇଟା ଆମେ ଦର୍ଶନ କରି କରି ହୋଟେଲକେ। ହଁ, ତାପରେ ଇହାଦେ ଫେର୍ ସି ବିଚ୍ ଟିକେ ଯିମୁ, ସି ବିଚ୍ରୁ ଟିକେ ବୁଲାବୁଲି କରିକି କାଲି ସକାଲେ ଫେର୍ ରିସାର ବାଲ୍ ପକାବାର ଅଛେ ନରେନ୍ଦ୍ର ପୋଖରୀରେ। ଆଉ ନିକେ ତାପରେ ହେଟା ଆମେ ଭୁବନେଶ୍ୱର ପଲାମୁ। ଏଟା ପରିକ୍ରମା। ଏଠି ଆଉ ଫଟୋଟେ ଉଠେଇ ଦେବୁ ଏଟା। ବୋଲେ ହାତ ନିନ ବେଟା, ତୁଇ ସବୁବେଳେ କରବୁ, ଅଲଗା କାଣା ନେମା? କେନ୍କେ ଗଲେ ସେମାନେ କା? ଆଉ ଇଟା ସି ବିଚ୍କେ ଫେର୍ ପଲେଇ ଆସ୍ଲୁ। ଆଉ ଆମେ ଖାଲି ଲେଡ଼ିସ୍ ମାନେ, ଜେଣ୍ଟସ୍ ମାନେ ନିକେ ନି ଆସି, ସେନେ ଅଛନ୍। ଆଉ ଇଟା ଆସ୍ଲା ପରେ ସମସ୍ତେ ଇଟା ମକା ଖାଉଛନ୍, ମକା ଚାଟ୍। ଆଉ ଇସା ମୋମୋସ୍ ଖାଏଲା। ତାପରେ ଇହାଦେ କାଣା ଟିକେ ଖାଏମୁ ଆର୍ ଇନୁ ଏକା ପଲାମୁନ। ଆଜି ତ ଇହାଦେ ନନଭେଜ୍, ସୋମବାର ମଙ୍ଗଳବାର ପଡ଼ିଗଲା ଠିକ୍ ଟାଇମ୍ରେ, ନିହେଲେ ସି ବିଚ୍ରେ ବଢ଼ିଆ ସେ ଖାଇ ହେସି। କେତେ ପ୍ରକାର ମାଛ୍, ଚିଙ୍ଗଡ଼ି, ଅକ୍ଟୋପସ୍, ସବୁ ପ୍ରକାର ଜିନିଷ୍ ମିଲସି। ଆଉ ଇହାଦେ ଟିକେ ଇଟା ଘିନା ବିକା କାଣା କରମୁ। ଘିନା ବିକା ବେଲେ କାଣା, ପ୍ରସାଦ ତ ହେଟା ଆନିଛନ୍, ପ୍ରସାଦ ଘିନି ସାଇଲୁନ। ଆଉ ଇଟା ସମସ୍ତେ ଘିନୁଥିଲେ, ଦୁକାନ ମାନେ ବି ବେଶୀ ନି ଖୁଲିଥାଇ, କେନ୍ତା ଯେ କେ ଜାନେ, ଇ ସାଇଡ୍ ଟିକେ ଟିକେ ଖାଲି ଥିଲେ, ମେନ୍ ସାଇଡ୍ରେ ବେଶୀ ଦୁକାନ ଥିସି। ତ ଆପଣମାନଙ୍କୁ କେନ୍ତା ଲାଗଲା ଭିଡ଼ିଓ ଯେ କମେଣ୍ଟ କରବେ। ଆଉ ଆମେ ତ ବହୁତ ଏନ୍ଜୟ କରୁଛୁଁ ସତେ। ଆଉ ଇଟା ରିସା ନିକେ ଗାଡ଼ିରେ ବସ୍ମି ବଏଲା, ଆଉ ଇଟା ଗାଡ଼ିରେ ବସିଛେ। ଆଉ ଇଟା ଗୁଟେ ଗାଡ଼ି ଗୁଟେ ସେ ସାଇଡ୍ରେ ଦେଖୁନ୍, ସେ ବେଲୁନ୍ ଭଲିଆଟା ଯେନ୍ ଦେଖସନ୍ ଛୁଆମାନେ, ସେଟା ଲାଗିଥିଲା। ଇଆଡ଼େ ଟିକେ ଖାଲି ଥିଲା, ବାକି ଯେ ସ୍ୱର୍ଗଦ୍ୱାର ସାମ୍ନାରେ ଯେନ୍ ସି ବିଚ୍ ଅଛେ ନିକେ, ହେନେ ଟିକେ ବେଶୀ ଭିଡ଼ ଭାଡ଼ ଥିସି, ଆର୍ ବେଶୀ ଟିକେ ଦୁକାନ ବଜାର ଥିସି, ଇନେ ଟିକେ କମ୍ ଅଛେ। ଆଉ ବସିଦେଲା, ତାପରେ ନିକେ ମତେ ଉତରନ ବଏଲା, ଆରୁ ମମି, ମମି ବୋଲିକି ଡାକୁଥିଲା। ବେଲେ ଇସା ମତେ ରିସ୍ମି ହଉଥିଲା, ଆନ ନ ଗୋ ମା, ଆନ ନ ବୋଲୁଥିଲା ଯେ ନିକେ ନାଇଁ, ବସୁ, ଆଉ ଟିକେ କାନ୍ଦୁ ଆର୍ ଆନମା ବୋଲୁଥିଲି ହେଟା ତାକେ। ଆଉ ହେଟା ବସିକିରି ନିକେ ତାର୍ ମନ୍ ନି ଥାଇ, ଡରିକରି ନିକେ ଡାକୁଥିଲା ମତେ। ମା, ହେତେ ପଲେଇ ଗଲାନ। ଅଛେ।